ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ, ଆପଣମାନେ ବି ଭଲ୍ ଥିବେ। ଆଉ ଇଟା ସକାଲ ସକାଲ ଦେଖୁନ୍, ମୁଇଁ କାମରୁ ଆସି ସାରଲିନ, ଆଉ ଗାଧି ବୁଡ଼ି ସାରଲିନ, ପୂଜା ପାଠ ବି ସରାଲିନ, ଆଉ ଭାତ ବି ବସେଇ ଦେଲିନ। ଆଉ ଇଠାନେ ବସିକରା ଆରାମସେ ଖରା ଥିକା ସବଜି ଉବଜି କାଟବି, ଫିର୍ ବନାବି। ସବଜି କଲେ ଶାଗ୍ କାଟବି, ସେରସୋ ଶାଗ୍ ଆଉ ପିଆଜ ଶାଗ୍ ଅଛେ, ଦୁହିଟା ମିଶେଇ କରା ବନାବି। ଆଉ ହେଥି ବାଇଗନ୍ ଆଲୁ ପକାବି ଶାଗରେ। ଆଉ ଏନେ ଖରା ଟିକେ ଟିକେ ବାଜସି ତ ବହୁତ ଭଲ୍ ଲାଗ୍ସି ବସବାର୍ ଲାଗି ଖରାଥି। ମାନେ ଟିକେ ଟିକେ ଖରା ବାଜସି, ବଢ଼ିଆ ଏଇଠାନେ ନ ବସିକରି ସବୁ କାମ୍ କରି ପକାସିକା। ଆଉ ଇଟା ଆମର୍ ଘରର୍ ମାନେ ବାହାରର୍ ବାଟ୍ ପାଖେନୁ, ବାଟ୍ ଛୁମେନ ବସି ପକାସି ଆଉ କାଟସି ସବୁ ଆଉ ରାନ୍ଧସି। ଆଉ ଏଖେନ୍ ତ ଥଣ୍ଡା ବି ବହୁତ ହି ପଡୁଛେ କା, ବହୁତ ହି ଥଣ୍ଡା ଲାଗୁଛେ। ବାକି ଆଜକେ ମୁଇଁ ଗାଧି ବୁଡ଼ି ସାରଲି ଆଉ ତାପରେ କାଁ କହେସନ୍, ସବୁ ଶାଲ୍ ସୁଲା ଢାପି, ଧୁଇ ଦେଇଥିଲି, ତ ହେଥିର୍ ଲାଗି ମୁଇଁ ଚୁନିଟା କୁଢ଼ି ହେଇଥିଲି କା। ଥଣ୍ଡା ଲାଗୁଥିଲା ହେଲେ ବି ଟିକେ ବେଶୀ ଟିକେ। ଆଉ ଇଟା କାଟୁଛେଁ କହେସି, ଛିଲୁଛେଁ ଲେସୁନ୍। ଲେସୁନ୍ ଛିଲିକରା ଟିକେ ରଖବି, ତାପରେ ବରି ବନାବାର୍ ଲାଗି ବି ଦାଏଲ୍ ଉଇଲ୍ ବାଟବି, ଫେର୍ କଖାରୁ ବି ଦାଏଲ୍ ବାଟି ସାରଲେ କଖାରୁ କରିକରା ଛିଲିକରା ରଖବି, କାଁଜେ ଦୁସରା ଦିନୁ ସେ କଖାରୁ ବରି ବନାବି ହେଟା। ଆଉ ଇ ବରିଟା ଖାଲି ମଞ୍ଜିର ବରି, ମଞ୍ଜିର ବନାବି ବରିଟାକେ। ଆରୁ ଆଘୁ ବି ଦିନେ ବନେଇ ସାରଲିନ ବିନା କଖାରୁର, ଖାଲି ଦାଏଲ୍ର, ଖାଲି ଦାଏଲ୍, ବିରି ଦାଏଲ୍ର ପକୋଡ଼ି କହିଲିନ। ଫିର୍ ସେ ବରି ବନେଇକରା ରଖିଛେଁ କା, ମାନେ ଶୁଖେଇ ଦେଇଛେଁ। ଆଉ ଫିର୍ ଆଜକେ ଫିର୍ ବନଉଛେଁ ମୁଇଁ ତାର୍ ମଞ୍ଜିର, ମାନେ କାଟିକରା ରଖିଦେଇଛେଁ, ଟିକେ ଟିକେ ରୋଜ୍ ବନଉଛେଁ। ମୋର୍ ଏନ୍ତା କିଛି ଜାଗା ନି ନା ବଢ଼ିଆ, ମାନେ ଶୁଖାବାର୍ ଲାଗି, କାଁଜେ ବାହାରେ ଜାଗା ହିଁ ନି ନା। ଆଉ ବାହାରେ ଶୁଖାଲେ ସବୁ ପୁରା ଗାଈ କୁକୁଡ଼ା ସବୁ ମାନେ ଆସିକରା ପୁରା ଇଏ କରିଦେସନ୍। ଆଉ ଆଲବେଷ୍ଟର ଘର୍ କହିକରା ଉପରେ ବି ଚଢ଼ବାର୍ ଲାଗି ଜାଗା ନିହିଁ ବେଲେ ହେଥିର୍ ଲାଗି ମୁଇଁ ଟିକେ ଟିକେ ଥାଲି ମାନକେ ବନେଇ ବନେଇ କରା ବି ଶୁଖେଇ ଦେସି, ଡେଲିର ଟିକେ ଟିକେ କରି କରା। ଆଉ ସବୁ ବର୍ଷ ହେନ୍ତା ନ କରସୁଁ ଆମେ ଟିକେ ଟିକେ। ଆଉ ଯାଇକରା ସିଆଡ଼େ ଆମର୍ କାଁ କହେସନ୍, ମୋର୍ ମା ମାନକର୍ ଘର୍ ଆଡ଼େ ଛାତ୍ରେ ମାନେ ଯାଇକରା ବନାଲେ ହେତାନ ଯେ ମୁଇଁ ନି ଯାଏ ସିଆଡ଼େ ବନାବାର୍ ଲାଗି। କାଁଜେ ଆମର୍ ଗୁଟେ କାଁ କହେବି, ମୋର୍ ସାଙ୍ଗେ ପଟରି ନି ଖାଏସି ଆମର୍ ଭାଇଟା, ହେଥିର୍ ଲାଗି ମୁଇଁ ନି ଯାଏ ତାଙ୍କର୍ ଆଡ଼େ। ଦେଖବା ହେଲେ କାଣା କାଣା ଭଟରେ ହେଉଥିସି ହେଥିର୍ ଲାଗି। ଆଉ ହେନ୍ତାନ ଥାଲିଥି ବନେଇ ବନେଇ କରା ଶୁଖେଇଦେବି। ଆଉ ତାପରେ ଶାଗ୍କେ ବନେଇଦେବି, ସେର୍ସୋ ଶାଗ୍ ଆଉ ପିଆଜ୍ ଶାଗ୍କେ ମିଶେଇ କରା। ଆଉ ତାପରେ ଦାଏଲ୍ ବି ବନେଇଦେବି ଟିକେ। ଆଉ ଭିଡିଓଟା ହଉଛେ ଗୁରୁବାର ଦିନର୍ ଭିଡିଓ। ଗୁରୁବାର ଦିନର୍, ହଁ, ହେଇଗଲାନ 2 ଦିନ୍ କେତେ ଭିଡିଓଟା। ଆଜ୍ ଛାଡ଼ବି, କାଏଲ୍ ଛାଡ଼ବି କହେତେ କହେତେ କେତେ ଦିନ୍ ହେଇଗଲା। ଆଉ ଇଟା ତେଲ୍ ଦେଇ ଦଉଛେଁ ମୁଇଁ। ଆଉ ଇଟା ତେଲ୍ ଭରେଇଥିଲି, ଦେଖଲି ଇଟା ରିଫାଇନ୍ ତେଲ୍। ତ ଦୁଇଟା ଡବାଟା ଏକି ଟାଇପ୍ର ଡବାଟା ବୋଲେ ତେଲ୍ଟା ଜନା ନି ପଡ଼ବାର୍, ମାନେ ତଲ୍ ଯାକର୍ ତେଲ୍ ଅଛେ କହିକରା ଫିର୍ ଏନ୍ତା ଡାଲୁଥିଲି କିରା ଦେଖଲି ସେ ଧଲା ଧଲା ଯେନ୍ ଅଛେ ତାର୍ ମୁହୁଁ ପାଖେ ଡବାର, ସେନୁ ସେ ଦେଖାଗଲା କି ଏଟା ରିଫାଇନ୍ ତେଲ୍ କହିକରା ଧଲା ଦେଖା ଯାଉଛେ ବେଲେ ଫିର୍ ରଖିଦେଲି, ଫିର୍ ସୋରଷ ତେଲ୍ଟା ବାହାର କଲି। ଆଉ ଫିର୍ ଇଟା ସୋରଷ ତେଲ୍ ପକେଇଦେଲି ନ। ତାପରେ ମୁଇଁ ସୋରଷ ତେଲ୍ ଗରମ୍ ହେଇଗଲା ପରେ ଲେସୁନ୍ ଟିକେ ଠେସି ଦେବି, କାଁଜେ ଟିକେ ବେଶୀ ଟିକେ ଲେସୁନ୍ ଟିକେ ଦେଲେ ଭଲ୍ ଲାଗ୍ସି ଶାଗ୍ରେ। ଲେସୁନ୍ ଠେସି ଦେବି ଆଉ ମିର୍ଚା, କଞ୍ଚା ମିର୍ଚା ଆଉ ଟମାଟର୍ ଟିକେ ବେଶୀ ଟିକେ ଦେବି ଆଉ ବନାବି ଶାଗ୍ଟା। ଆଉ ଶାଗ୍ଟା ଟିକେ ଟମାଟର୍ ବେଶୀ ଦେବେ ଆଉ ଲେସୁନ୍ ଟିକେ ବେଶୀ ଦେବେ ଆଉ ବନାବେ ହେଲେ ଟିକେ ଭଲ୍ ଲାଗ୍ସି ଶାଗ୍ଟା, ସୋରଷ ଶାଗ୍ଟା। ସୋରଷ ଶାଗ୍ କହିଲେ କାଣା, ସବୁ ଯେନ୍ ହି ଶାଗ୍ ବି ସେ ମାନେ ଲେସୁନ୍ ଟିକେ ବେଶୀ ଦେଲେ ଭଲ୍ ଲାଗ୍ସି। ଆଉ ଇଟା ମୁଇଁ ଠେସି ଦଉଛେଁ କା ଲେସୁନ୍। ଆର୍ ଇଟା କେନ୍ ଆମର୍ ବାବୁ ଏଖେନ୍ ଦାଁତ୍ ଘଷିକରା ଆଉଛେ କା ଛୋଟ୍ଟା। ଆଉ ଶୁଇଥିଲା ପୁରା କେତେ କାଫି ଲେଟ୍ ତକ୍ ଶୁଇସି ହାରାମିଟେ। ରାତିରେ ପୁରା ଟିଭି ଦେଖବା, ତାପରେ ମୋବାଇଲ୍ ଦେଖବା, ତାପରେ ଶୁଇସି। ଉଠ୍ ସକାଲେ ମୁଇଁ ଯେତେଖନ୍ କାମ୍ ଯିବି ବେଲେ ଉଠାବି ହେଲେ ହେତେଖନ୍ ନି ଉଠନ୍ କେହି ବି। ତାପରେ କାମ୍ ନୁ ଆଏବି 7:30 ବାଜିକେ ବେଲେ ଉଠ କହିଲେ ବି ନି ଉଠନ୍। ମୁଇଁ ସବୁ କାମ୍ ଧନ୍ଦା ଘରର୍ ସରେଇ ଦେବି, ତାପରେ ଉଠ କହିଲେ ନିଜର୍ ମନ୍ ମର୍ଜିରେ ଉଠବେ। ଆଉ ଏଟା ଲାଲ୍ ମିର୍ଚା ଗୁଟେ ଦେଇଦେଲି, ଆଉ ଲେସୁନ୍ ଦେଇଦେଲି। ଆଉ ଇଟାକେ ଭଲ୍ କରି ଲାଲ୍ କରିକେ ଭାଜ୍‌ବି, ତାପରେ ଶାଗ୍‌କେ ଦେଇଦେବି। ଆଉ ଶାଗ୍ ତ ଆପଣମାନେ ତ ସମସ୍ତେ ଜାନୁଛନ୍, ଶାଗ୍‌କେ କେନ୍ତା ଭାଜସନ୍, ଏନ୍ତା ଭାଜ୍‌ମା। ଆଉ ଇଟା ମୁଇଁ ସେର୍ସୋ ଶାଗ୍‌ଟାକେ ବଢ଼ିଆ କରି ରଗଡ଼ି ରଗଡ଼ି ଧୁଇକରା ରଖିଦେଇଛେଁ ଜାଲିରେ। ଆଉ ହେ ଜାଲିଟା ଆମର୍ ଇଠାନେ କା ଆଇଛେ କା ସେଲ୍, ପ୍ଲାଷ୍ଟିକ୍ ସାମାନର ଯୋଉ ହାରେକ୍ ମାଲ୍ ଟାଇପର ସେଲ୍ ନି ଆଏସି, ହେଇ ସେଲ୍ ଲାଗିଛେ, ହେନୁ କିନିକରି ଆନିଛେ 120 ଟଙ୍କା ଥିକା। ଆର୍ ଆମର୍ ଗୁଟେ ବଡ଼ଟା ଫିର୍ ବାହାରେ ମୋବାଇଲ୍ ଧରିକରା ଭାଗ୍‌ଲାନ ଖେଲତେ ଖେଲତେ। ଖାଲି ଦିନ ରାତ ଖାଲି ସବୁ ଖେଲୁଛନ୍ ଖାଲି। ଟିକେ ମାନେ ଟାଇମ୍ ପାଇଲେ ତ ମୋବାଇଲ୍ ଧରି ପକାଲେ ଆଉ ଗେମ୍ ଖେଲଲେ। ଆଉ ଦେଖୁନ୍, ଶାଗ୍‌ଟାକେ ବି ପକେଇ ଦଉଛେଁ, ପିଆଜ୍ ଶାଗ୍‌ଟାକେ। ଆଉ ପିଆଜ୍ ଶାଗ୍‌ଟା ଅଲରେଡ଼ି ଧୁଇକରି ରଖିଥିଲି ଆଗରୁ। ଆଉ ଇଟା ଫିର୍ ଆଉ ଘାଏ ଧୁଇଦେଲି। ମାନେ କେଭେ ଗୁଟେ ମୁଇଁ ପକୋଡ଼ି ବନେଇଥିଲି ନା ଶାଗ୍, ପିଆଜ୍ ଶାଗର, ବେଲେ ପିଆଜ୍ ଶାଗ୍‌ଟା ଅଧା ରଖିଥିଲି, ଅଧା ବନେଇଥିଲି ପକୋଡ଼ି, ବେଲେ ହେଟା ଥିଲା ବେଲେ ଏଟା ସୋର୍ଷ ଶାଗ୍ ସାଙ୍ଗେ ମିଶେଇକରା ବନଉଛେଁ, ବହୁତ ବଢ଼ିଆ ଲାଗଲା ବି ଖାଇକା ଯେ। ଏଇଟା ଟିକେ ନୁନ୍ ଦେଇଦେଲି ଆଉ ଟମାଟର ଟିକେ କାଟି ଦଉଛେଁ। ଏଟା ଦୁଇଟା ବଡ଼ ବଡ଼ ଟମାଟର ଆନିଛେଁ, କାଏଁ ଟିକେ ଟିକେ ଟମାଟର ମୋର୍ ଦାଗି ଦାଗି ହେଇଯାଇଛେ, ଦାଗି ଦାଗିଟାକେ କାଟିକରା ଫିକିଦେବି। ଆଉ କାଟିଦେବି ଦୁଇଟା ବଡ଼ ବଡ଼ ଟମାଟର, ଆଉ ଟିକେ ଦାଇଲ୍ ଲାଗି ରଖ୍‌ବି ଟମାଟରଟାକେ, ଆଉ ଅଧା ପକେଇଦେବି ଶାଗରେ। ବେଶୀ ନି ରଖେ ଟମାଟର, ଇଏ ଦାଇଲ୍ ଲାଗି ଦୁଇ ତିନ୍ ଦାନା ରଖ୍‌ବି ଆଉ ବାକି ସବୁକେ ପକେଇଦେବି। ଆଉ ମୁଇଁ ତ ବେଶୀ ମତେ ଶାଗରେ ଟମାଟର ନି ପକାଲି ହେଲେ ମତେ ସୁଆଦ୍ ହି ନି ଲାଗ୍‌ସି, ହେଥିର୍ ଲାଗି ମୁଇଁ ବେଶୀ ଟମାଟର ପକାସି ଶାଗରେ। ବେଲେ କହିକରା ମତେ ଟେଷ୍ଟ ଲାଗୁଛେ କହିକରା ମୁଇଁ ନିଜେ ଜାନି ପାରସି। ମାନେ ମତେ ଲାଗ୍‌ସି ଟମାଟର ଟିକେ ବେଶୀ ଦେସି ହେଲେ ମତେ ସୁଆଦ୍ ଲାଗୁଛେ ମିତାର୍ ଲାଗ୍‌ସି, ଆଉ କମ୍ ଟମାଟର ଦେଲେ ହେଲେ ମତେ ସୁଆଦ୍ ହି ନି ଲାଗ୍‌ବାର୍ ମିତାର୍ ଲାଗ୍‌ସି। ହେଥିର୍ ଲାଗି ମୁଇଁ ବେଶୀ ଟମାଟର ଦେସି। ଆଉ ଟିକେ ଖାଲି ଦେଖୁନ୍, ଚାର୍ ପାଞ୍ଚଟା ଦାନା, ଖାଲି ଦାନା କହିଲେ କାଟ୍‌ଲାଟା ପିସ୍‌ଟା ରଖିଦେଇଛେଁ ଗିନାରେ, ଏଟା ଦାଇଲ୍‌ରେ ଦେବି। ଦେଖୁନ୍, ଆର୍ ଆପଣମାନେ କେନ୍ତା କେନ୍ତା ବନାସନ୍ କମେଣ୍ଟ କରବେ। ମୁଇଁ ଯେନ୍ତା ବନାସି ହେଟା ବତଉଛେଁ, ମୁଇଁ ଯେନ୍ତା ରାନ୍ଧସି ହେନ୍ତା ମୁଇଁ ଦେଖଉଛେଁ କା, ଆଉ ଦୁସରା କିଛି ନି ବତାବାର୍। ଆଉ ମୋର୍ ଯେନ୍ତା ମାନେ ଡେଲି ଲାଇଫ୍‌ରେ ଯେନ୍ତା ହେସି, ହେଇ ସବୁ ନ ମାନେ କରସି କା, ଆଉ ଦେଖାସି। ଆଉ ଦିନେ ଦିନେ ଭିଡ଼ିଓ ବି ଛାଡ଼ି କା ଜାନି ପାରବାର୍, କାଁଜେ ମାନେ କାଏଁ କହେବି, କାମ୍ ଯିସି, କାମ୍‌ରୁ ଆଏସି, ତାପରେ ଆଉର୍ କିଛି କାମ୍ ମାନେ କରତେ କରତେ ମାନେ ହେସି ବି ନି, ମାନେ ଇଏ ହେଇଯିସି କା ଟାଇମ୍‌ଟା, ବୋଇଲେ ଟିକେ ଭିଡ଼ିଓଟା ବି ହେଇ ନି ପାରସି କା। ଆଉ ସବୁବେଲେ ମାନେ ଭିଡ଼ିଓରେ ମାନେ ଧ୍ୟାନ୍ ଦେଲେ ହେତା ନ, କାଁଜେ ମୁଇଁ ଫେର୍ ଅଲଗା ଧ୍ୟାନରେ ଥିସି ନା, ମୋର୍ କାମ୍ ଧନ୍ଦାରେ କା, ବୋଇଲେ ହେଥିର୍ ଲାଗି ଫେର୍ ଅଧା ଭୁଲି ଯିସି କେତେକନ୍। ଆଉ ଇଟା ଭାବୁଛେଁ କେଁ ଡେଲିର ଭିଡ଼ିଓ ଛାଡ଼ବି କହିକରା। ଆଉ ଭିଡ଼ିଓ ମୋର୍ କେନ୍ତା ଲାଗଲା କେନ୍ତା ନି କମେଣ୍ଟ କରବେ, ଆଉ ସେୟାର କରବେ, ସବସ୍କ୍ରାଇବ୍ କରିଦେବେ ସମସ୍ତେ। ଭିଡ଼ିଓ କେନ୍ତା ଲାଗଲା ଯେ, ଆଉ କମେଣ୍ଟ ବି କରବେ ଭଲ୍ ଲାଗିଥିଲେ। ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ସେୟାର କରବେ ବହୁତ ସାରା। ଆଉ ଦେଖୁନ୍, ଶାଗ୍‌ଟାକେ ମୁଇଁ ଡାଲି ଦେଲି କଢ଼େଇରେ, ଆଉ ଗ୍ୟାସ୍‌ଟାକେ କମେଇ ଦେଇଛେଁ, ଢାପି ଦେଲି, ଆଉ ହେତି ଧୀରେ ଧୀରେ ସିଝବା। ଆଉ ଇଟା ମୁଇଁ ଦାଇଲ୍ ବାହାର କରୁଥିଲି କା, ମୁଗ୍ ମସୁର୍ ଦାଇଲ୍। ଆଉ ମୁଗ୍ ଦାଇଲ୍‌ରେ ବହୁତେ ପୁରା ଜାଲି ଟାଇପ୍‌ର ଯେନ୍ ଛୋଟ୍ ଛୋଟ୍ ଧଲା ଧଲା ଖୁଦରୁ ଖୁଦରୁ ନି ହେସି କାଏଁ ଦାଇଲ୍ ଭିତରେ, ହେନ୍ତା ପୁରା ମୁଗ୍ ଦାଇଲ୍‌ଟା ହେଇଛେ କା ମୋର୍। ଆଉ ଇଟା ମୁଇଁ କ୍ୟାମେରାଟା ଉପରେ ପୁରା ଦେଖା ଯାଉଛେ ବେଲେ ଟିକେ ତଲେ କରୁଛେଁ କା। ଆଉ ଇଟା ମୁଗ୍ ଦାଇଲ୍ ବାହାର କରି ପକାଲି। ତାପରେ ଏଖେନ୍ ମସୁର୍ ଦାଇଲ୍ ବାହାର କରବି। ଆଉ ଟିକେ ମୁଇଁ ଲେସୁନ୍ ବି ରଖିଛେଁ, ମୁଗ୍ ମସୁର୍ ଦାଇଲ୍‌ରେ ଲେସୁନ୍ ଟିକେ ପରଝାଲେ ଭଲ୍ ଲାଗ୍‌ସି କା, ହେଥିର୍ ଲାଗି ଟିକେ ଲେସୁନ୍ ଠେସି କରି ପକାମା। ମୋର୍ ଦାଇଲ୍ ବାହାର କରିଦେଲି ନ। ଆଉ ଇଟା କାଣା ଖୋଜୁଥିଲି ବୋଧେ ମୁଇଁ, କୁକର୍ କେଁ ହେଇଗଲା କହିକରା ଦେଖୁଥିଲି। ତାପରେ ବାହାରେ ରଖିଥିଲି ଧୁଇକରା, ଆଉ ହେଟା ଆନି ପକେଇଥିଲି ନ ଫିର୍। ଏଇଟା ଦାଇଲ୍‌ଟାକେ ଭଲ୍ କରି ପାଛ୍ରି ଦଉଛେଁ। ଯେନ୍ତା ଛୋଟ୍ ଛୋଟ୍ ଧଲା ଧଲା ଥିସି, ହେଟାକେ ବାହାର କରିଦଉଛେଁ କା ପାଛ୍ରି କରା। ତାପରେ ଧୁଇଦେବି ଆଉ ବସେଇଦେବି। ଆଉ ଦୁଇଟା ନୁ ତିନିଟା ସିଟି ମାରବି। ମସୁର୍ ଦାଇଲ୍ ତ ବହୁତ ଜଲ୍ଦି ନ ସିଝିସି, ଆଉ ବଢ଼ିଆ ପୁରା ସିଝସି କା, ଆଉ ବଢ଼ିଆ ବନସି। ଆଉ ଟିକେ ଲେସୁନ୍‌ର ଛୁଙ୍କ ଲଗାଲେ ନା ଦାଇଲ୍‌ରେ ବହୁତ ଭଲ୍ ଲାଗ୍‌ସି କା, ଟେଷ୍ଟ ଆଏସି ବହୁତ ହି ବଢ଼ିଆ। ଆର୍ ଆପଣମାନେ କେନ୍ତା ବନାସନ୍ ଦାଇଲ୍, କମେଣ୍ଟ କରବେ। କାଣାରେ ଛୁଙ୍କ ତଡ଼କା ଦେସନ୍। ମୁଇଁ ତ ଲେସୁନ୍‌ରେ ଦେସି ମୁଗ୍ ମସୁର୍ ଦାଇଲ୍ ବନାଲେ, ଆଉ ମୁଗ୍ ଦାଇଲ୍ ଖାଲି ବି ବନାଲେ ଲେସୁନ୍‌ରେ ତଡ଼କା ଦେସି। ବାକି ରାହେଡ଼ ଦାଏଲ୍ ବନାଲେ ପିଆଜରେ ତଡ଼କା ଦେସି ହେଲେ ଭଲ୍ ଲାଗ୍ସି। ଆଉ ଭଲ୍ ଲାଗ୍ସି ବହୁତ୍ ଟେଷ୍ଟ। ଆଉ ଦେଖୁନ୍, ମୁଇଁ ରନ୍ଧା ବଢ଼ା ସାରଲିନ। ସାରଲିନ କହେଲେ ମୋର୍ ଶାଗ୍ ବି ହେଇଗଲାନ, ଆଉ ଦାଏଲ୍ ବସେଇଦେବି। ଏଟା ଭାତ୍ ତ ହେଇଯାଇଥିଲାନ ଆଗରୁ। ଆଉ ଇଟା ମୋର୍ ଅଧା ଉଧି ସବୁ କାମ୍ ସରିଗଲାନ, ଖାଲି ଦାଏଲ୍ଟା ହେଲେ ହେଲା। ଆଉ ମୋର୍ ଶାଗ୍ଟା ତ ହେଇଯାଇଛେ। ହେଇଯାଇଛେ କହେଲେ କଢ଼େଇନେ ସବୁ ମାନେ ଦେଇକରା ଢାପି ଦେଇଛେଁ ଏକା, ଆଉ ଧୀରେ ଧୀରେ ଆଞ୍ଚରେ ଏଟା ସିଝୁଛେ ଏକା। ଆଉ ଏଟାକେ ଏଖେନ୍ ମୁଇଁ ଘାଟି ଦେବି ଟିକେ ଦେରି, ଆଉ ସିଝି ଗଲାନ ବଢ଼ିଆ ପୁରା। ଆଉ ଶାଗ୍ଟା ବହୁତ ବଢ଼ିଆ ଲାଗୁଥିଲା ଖାଇବାର୍ ଲାଗି। ଆଉ ଏଇଟା ମୁଇଁ ଦାଏଲ୍ରେ ଦେଇଦଉଛେଁ, ହଲ୍ଦି ନୁନ୍ ଦେଇକରା ସିଝେଇ ଦେବି, ଆଉ ଟମାଟର୍ ବି ଦେଇଦେଲି। ଆଉ ତିନିଟା ସିଟି ମାରିଦେବି, ଦୁଇଟା ନୁ ତିନିଟା ସିଟି ମାରିଦେଲେ ବହୁତ ବଢ଼ିଆ ସେ ସିଝସିକା। ଆଉ ବାହାରର୍ ବି ସବୁ କାମ୍ ସରେଇ ଦେଇଛେଁ ଗା। ବର୍ତନ ଧୁଆ, କପଡ଼ା ଧୁଆ, ସବୁ ଯେତେଖନ୍ ଗାଧଲି ହେଇବେଲେନ ସବୁ ସରେଇ ଦେଲି। ବର୍ତନ ଧୁଆ, କପଡ଼ା ଧୁଆ। ଆଗେ ତ ବର୍ତନ ଧୁଇଦେଲି, ତାପରେ ଗାଧଲି, କପଡ଼ା ଧୁଇଲି, ଶୁଖେଇଦେଲି। ଗାଧି ବୁଡ଼ି କରା ଫେର୍ ଆଇଲି ଆଉ ପୂଜା ପାଠ କରି କରା ଫେର୍ ରନ୍ଧା ବଢ଼ା ସବୁ କରସିଁ ଗା। ଦେଖୁନ୍, ମୋର୍ ଶାଗ୍ଟା ବି ହେଇଯାଇଥିଲାନ। ଆଉ ଇଟା ଟାଇମ୍ ହେଇଯାଇଥିଲାନ ମୋର୍ 10, 10:30 ହେଇଯାଇଥିଲାନ। ମୋର୍ ତ କାମ୍ ସର୍ତେ ସର୍ତେ 9 ବାଜିଯାଇସି, 7:30 ବାଜେ ଆସ୍ବେ। ଆଉ ହେଇ ପାଏନ୍ ଆନ, ତାପରେ ଝାଡ଼ୁ ମାର, ବାହାରର୍ଟା ଭିତରର୍ଟା ସବୁଆଡ଼େ ମାର, ଫିର୍ ଗାଧ, କପଡ଼ା ଧୁଅ, ବର୍ତନ ଧୁଅ, ହେତ୍କିରେ ମୋର୍ 9 ବାଜିଯାଇସି ଗା। ଫିର୍ ଗାଧି ସାର୍ଲା ପରେ ସବୁ ରନ୍ଧା ବଢ଼ାର କାମଟା ଚାଲୁ ହେଇଯାଇସି ଦେଖୁନ୍। ଆଉ ଇଟା ଏନେ ମୁଇଁ ବରି ବନାବି, ଆଉ ଦାଏଲ୍ ବାଟି ଦେଇଥିଲିନ। ଆଉ ଇଟା ଦେଖୁଥିଲି ହିଙ୍ଗ୍ ଅଛେ କି ନି କହିକରା, ନି ଥାଇ, ଟିକେ ଖାଲି ଲଟ୍କିଥିଲା ଡବାରେ। ଆଉ ଇଟା ମୁଇଁ ବିରି ଦାଏଲ୍ ବାଟିକରା ରଖିଥିଲି, ସେଟାକେ ନୁନ୍ ପକେଇଦେଲି। ଆଉ ଇଟା କାଁ କହେସନ୍, ଫୋନ୍ ଆସିଥିଲା ବେଲେ ଫୋନ୍ରେ ଇଟା କଥା ଲାଗୁଥିଲି କା ମୁଇଁ। ଯେନ୍ ସେ ଆରୋହଣ ଅଫିସ୍ରୁ ଯେନ୍ ଲୋନ୍ ଲେଖେଇଥିଲୁ ତ, ବେଲେ ସେ ସାର୍ଟା ଫୋନ୍ କରିଥିଲେ, ବେଲେ ତାଙ୍କର୍ ସାଙ୍ଗେ କଥା ଲାଗୁଥିଲି। ତ ସାର୍ ଫୋନ୍ କରିଥିଲେ ଏଥିର୍ ଲାଗି କି ତମେ ମାନେ ଘରର୍ ଫଟୋ, ଘରେ ବାଟ୍ ଛୁମେ ଗୁଟେ ଠିଆ ହେଇକରା ଫଟୋ ପଠାଅ, ଆଉ ଗୁଟେ ଗୁହାଲ୍ ଘରେ ନି ତ ଦୁକାନ୍ ଘରେ ଫଟୋ ଉଠେଇକରା ପଠାଅ କହିକରା କହୁଥିଲେ। ବେଲେ ହେଟା ମୁଇଁ କଥା ଲାଗୁଥିଲି। ଆମର୍ ତ ସାର୍ ଦୁକାନ୍ ନି ନା, ଆମେ ଦୁକାନ୍ର ଫଟୋ କେନୁ ଉଠାମୁ? ଆମର୍ ନି କାଏଁ ଗୋରୁ ଗାଏ ଅଛେ ଯେ ଗୁହାଲ୍ ଘର୍ ଥିବା ଯେ ଉଠାଇକରା ପଠାମୁ? ବେଲେ ଦୁକାନ୍ ଘରେ ଉଠାଅ କହିକରା କହେଲେ। ବେଲେ ଆମର୍ ତ ଦୁକାନ୍ ନି ନା, କେନୁ ଉଠାମୁ? ବେଲେ କେନ୍ହି ଦୁକାନ୍ ପାଖେ ନୁ ଉଠେଇକରା ପଠ, ହେବା କହେଲେ। ବେଲେ ତ ଏଟା ଫିର୍ ମୋର୍ ବହେନ୍ର ଦୁକାନ୍ ପାଖେ ଗଲି, ହେନେ ଠିଆ ହେଇକରା ଉଠାଲି, ଆଉ ଗୁଟେ ଘରର୍ ଫଟୋ ଉଠାଲି, ବାଟ୍ ଛୁମେନ ଉଠେଇକରା ଫିର୍ ହ୍ୱାଟ୍ସଅପ୍ କରିକରା ପଠାଲି ଗା। କେତେ ମାନେ କେଚେର୍ କେଚେର୍ ଝଞ୍ଜଟ୍ ଥିସି ଗ୍ରୁପ୍ ଗୁଟେ କରଲେ। ଇଟେ କର ଫଟୋ, ସେନେ ଫଟୋ କର, ଖାଲି କହୁଥିସନ୍। ଆଉ ଦେଖୁନ୍, ମୋର୍ ଶାଗ୍ଟା ହେଇଗଲାନ, ଆଉ ଦାଏଲ୍ ବି ସିଟି ମାରି ଦେଇଥିଲି, ତିନ୍ ଚାର୍ ସିଟି ହେଇଯାଇଥିଲାନ। ଆଉ ଏନେ ଭଏସ୍ ଓଭର୍ କରୁଛେଁ ବେଲେ ଟିଭି ଚାଲୁଥିବା, ଟିକେ ସାଉଣ୍ଡ ବି ଆସୁଥିବା ବୋଧେ ଭଏସ୍ ଓଭର୍ କଲା ବେଲେ। ଆମର୍ ବାବୁକେ କହେଲି ସାଉଣ୍ଡଟା କମେଇ ଦେ, କହେଲି ତ ନି କମାଲା। ଆଏଲା କେନାରୁ ଟିଭିକେ ଚଲେଇ ଦେଲା, ତାପରେ ବନ୍ଦ କର କହୁଛେଁ ସାଉଣ୍ଡଟା ଯେ ନି କରଲା। ଆଉ ଟିକେ ସାଉଣ୍ଡ କମ୍ କରିଛେ, କେଜାନେ ଏଥି ଭଏସ୍ ଓଭର୍ କଲା ବେଲେ ଆସୁଥିବା ଫେର୍। ଆଉ ଏଖେନ୍ ମୁଇଁ ରାନ୍ଧି ସରେଇ ଦେବି, ତାପରେ ଫେର୍ ବରି ବନାବି। ଯେନ୍ ଇଏ ବିରି ଦାଏଲ୍ ମୁଇଁ ବାଟି କରି ରଖିଦେଇଛେଁ, ଆଉ ବଢ଼ିଆ କରି ଫେଟି ଦେବି ବିରିଟାକେ। ଆଉ ହେଥି ମୁଇଁ ସେ ମଞ୍ଜି, କଖାରୁର ବୀଜା, ସେ ମଞ୍ଜିଟା ଦେଇକରା ବନାବି। ଆଉ ତାର୍ କଖାରୁ ବି ଖୁରି କରା ରଖିଛେଁ, ଆଉ ସେଟାକେ ଚିପି ଚୁପା କରା ଫ୍ରିଜରେ ରଖିଦେଇଛେଁ କରି କରା। ରାଏତ୍ ଗୁଟା ତ ମାନେ ପାଏନ୍ଟାକେ ଚିପି କରା ଟାଙ୍ଗି ଦେଇଥିଲି ବାହାରେ, ତାର୍ ପାଏନ୍ଟା ସବୁ ବାହାରି ଯିବା କହିକରା। ତାପରେ ଫିର୍ ଏଟାକେ ଭଲସେ ଆଉ ସକାଲେ ଫିର୍ ଆଉ ଘାଏ ଭଲସେ ଟିକେ ଚିପିଲି। ଆଉ ଦେଖୁନ୍, ମୋର୍ ଫ୍ରାଇ କସି ତଡ଼କା ଲଗାସି ସେ ଚଟୁଟା କେନ୍ତା ହେଲା ଯେ ତାର୍ ଇଏଟା ପୁରା ଯେନ୍ କାଣ୍ଟି ଟାଇପ୍ର ପିଟଲା ନି ଥିସି କେଁ, ସେଇଟା ନ ପୁରା ଇଏ ହେଇକରା ବାହାରି ଯାଇଛେ ଏକା। ବେଲେ ଚଟୁଟା ବି ଟେଢ଼ା ହେଇଯାଇଛେ। ଏଖେନ୍ ହେଥି ମୁଇଁ ଦାଏଲ୍କେ ତଡ଼କା ଲଗେଇ ଦଉଛେଁ ଗା। ଆଉ ହିଆଡ଼େ ବାହାରେ ଜଣେ ଆମର୍ କିଏ ଗୁଟେ କଥା ଲାଗୁଥିଲେ ବେଲେ ତାର୍ ସାଙ୍ଗେ କଥା ଲାଗିକରା ଏଇଟା ମୁଇଁ ହସୁଥିଲି ଗା। ଆଉ ଏଇଟା ଲେସୁନ୍ ଟିକେ ଦେଇକରା, ଲାଲ୍ ମିର୍ଚା ଆଉ ଜିରା ଦେଇକରା ତଡ଼କା ଲଗେଇଦେବି ଦାଇଲଟା। ଆଉ ବେଶୀ କିଛି ଆଉ ନି ଦିଏ। ଆଉ ମୋବାଇଲର ମାନେ ସିଆଡ଼ୁ ସେମାନେ ଖରାର ଫୋକସ୍ ଆଉଛେ ନା ବେଲେ ଟିକେ ମୋବାଇଲଟା ଇଏ ହଉଛେ କା। ଆଉ ଇଆଡ଼େ ଆସ୍ଲା ବେଲକେ ଟିକେ ଛାଇଁ ଖରା ହେଲା ବେଲକେ ଟିକେ ମାନେ ତାର୍ ଏଟା ଟିକେ ଭଲ୍ ଦେଖା ଯାଉଛେ, ଫିର୍ ନି ତ ଖରାର ତାର୍ ଏଟା କେନ୍ତା ଗୁଟେ ଦେଖା ଯାଉଛେ ଇଠାନେ କା, ଭିଡିଓ ଥିକା। ଆଉ ଇଟା ଦେଖୁନ୍, ମୋର୍ ଦାଇଲ୍ ବି ଛୁଙ୍କ୍ ଲଗେଇ ଦେଇଥିଲେ, ଏଟାକେ ଏଖେନ୍ ଭଲ୍ କରି ସିଧା କରୁଥିଲି କା। ଟେଢ଼ା ହେଇଯାଇଥିଲା ବେଲେ ବାହାରି ଯାଇଛେ, ଗୁଟେ ତାର୍ କାଟି ପିଟଲାଟା ବାହାରି ଯାଇଛେ କା, ଗୁଟେ ଏକଟା ଧରିଛେ, ଗୁଟେଟା ବାହାରି ଯାଇଛେ। ଆଉ ଟିକେ ମୁଗ୍ ମସୁରର ଦାଇଲରେ ଲେସୁନ୍ର ତଡ଼କା ଟିକେ ଲଗାଲେ ଭଲ୍ ଲାଗ୍ସି ଖାଇବାର୍ ଲାଗି। ଆଉ ମୁଗ୍ ମସୁର ଦାଇଲ୍ ଯେବେ ବନାସି, ସେବେ ଲେସୁନ୍ର ତଡ଼କା ନ ଲଗାସି। ଆଉ ମୁଗ୍ ଦାଇଲ୍ ବି ରାନ୍ଧଲେ ତଡ଼କା ଲେସୁନ୍ର ନ ଦେସି, ଆଉ ଦୁସରା ନି ଦେସି କିଛି। ଖାଲି ବାକି ରାହେଡ଼୍ ଦାଇଲ୍ ବନାଲେ ହେ ପିଆଜର, ଜିରା ଦେଇକରା, ପିଆଜ ଟିକେ ଦେଇକରା ଛୁଙ୍କ୍ ଲଗାସି, ବଢ଼ିଆ ଲାଗ୍ସି ସେଟା ବି। ଆଉ ସେର୍ସୋ ସୁର୍ସା ନି ଦିଏ ମୁଇଁ, ଜିରା ନ ଦେଇକରା ପକାସି ଦାଇଲଟାକେ ଛୁଙ୍କସି। କାଁଜେ ପାଞ୍ଚ ଫୁଟନ୍ ଯେନ୍ କହେସୁଁ ଆମେ, ପାଞ୍ଚ ଫୁଟନ୍ ବି ପକାଲେ ଆମର୍ ତାର୍ ବାପା, ଆମର୍ ବାବୁର ବାପା ଖାଇକେ ଯେ ନି ଖୁସନ୍, କହେସନ୍ ଭଲ୍ ନି ଲାଗ୍ସି ଗା, ପାଞ୍ଚ ଫୁଟନ୍ର ସେଣ୍ଟ ଆଉଛେ କହେସନ୍, ଆଉ ଖାଇକେ ଯେ ନି ଖୁସନ୍। ବେଲେଟା ମୁଇଁ ଖାଲି ଜିରାତି ଖାଲି ମାନେ ଦାଇଲ୍ ଗୁରା ଛୁଙ୍କସି କା, କେନ୍ହି ଦାଇଲ୍ ବି ଥିଲେ। ଆଉ ଏଇଟା ଭଏସ୍ ଓଭର୍ କଲା ବେଲକେ ତଣ୍ଟିରେ ପୁରା ଇଏ ହେଇଯାଉଛେ ଭିତରେ ଲାଗୁଛେ ଏକା। ଦେଖୁନ୍, ମୋର୍ ଦାଇଲ୍ ଟିକେ ମାନେ ଇଏ ଭିତର ହେଇଯାଇଥିଲା ବେଲେ ଟିକେ ମୁଇଁ ପାଏନ୍ ବି ଦେଲି ହେଟା। ଆଉ ଏଇଟା ଟିକେ ଦେରି ବସେଇ ଦଉଛେ ଏକା, ଫୁଟବା ହେଲେ ଫିର୍ ଗ୍ୟାସଟାକେ ବନ୍ଦ କରିଦେବି। ଆଉ ମୋର୍ ରନ୍ଧା ବଢ଼ା ସବୁ ସରଲା। ଆଉ ତାପରେ ଏଇଖେନ୍ ଚାଲ ଯିମା ବରି ବନାମା। किसको? ଦେଖୁନ୍, ଇଟା ମୁଇଁ ବରି ବନଉଛେଁ କା। ଦାଇଲଟାକେ ମୁଇଁ ପିସି ଦେଇଥିଲି ଗ୍ରାଇଣ୍ଡରରେ, ଆଉ ଇଟା ଜାର୍ରେ ଅଛେ। ଏଖେନ୍ ମୁଇଁ ଖୁରିଥି ଗୁଟେ ଡାଲି ଦେବି, ଆଉ ବଢ଼ିଆ କରି ଇଟାକେ ମାନେ ନୁନ୍ ଖାଲି ଦେବି ଆଉ ଫେଟି ଦେବି ବଢ଼ିଆ କରି। ତାପରେ ଏଥିକା ସେ କଖାରୁ ମଞ୍ଜି ଦେଇକରା, ତାର୍ ବିହନଟା ହେଟା ଦେଇକରା ବନାବି, ଆଉ ବଢ଼ିଆ ଲାଗ୍ସି। ଇଏ କଖାରୁ ମଞ୍ଜିର ବରିଟା ଭଜା ବରି ଖାଇବାର୍ ଲାଗି, ଭାଜି କରା ଖାଲି ହେନ୍ତା ଖାଇଲେ ଭଲ୍ ଲାଗ୍ସି ପଖାଲ୍ ସାଙ୍ଗେ। ମତେ ତ ବହୁତ ଭଲ୍ ଲାଗ୍ସି ଗା। ଆପଣମାନେ କେନ୍ତା, ମାନେ ତ ଆପଣମାନକେ କେନ୍ତା ଲାଗ୍ସି, କେନ୍ତା ନାଇଁ, ମୁଇଁ ତ ନି ହେଟା କହି ନି ପାରେ। ଆଉ ମତେ ବାକି ଭଲ୍ ଲାଗ୍ସି କହିକରା ମୁଇଁ କହୁଛେଁ, ମତେ ଭଲ୍ ଲାଗ୍ସି କହିକରା। ଆରୁ ଏଖେନ୍ ଫିର୍ କଖାରୁ ଯେନ୍ ଖୁରିକରା ରଖା ହେଇଛେ, ସେଟାକେ ବି ମାନେ ସବୁଦିନ ଡେଲିର ଟିକେ ଟିକେ ବନାବି। ଆଉ ସରାବି ସବୁ, କାଁଜେ ମୋର୍ ତ ଆଲବେଷ୍ଟର ଘର୍ କହିକରା ମୁଇଁ ଉପରେ ଛାତ୍ ଥିତା ହେଲେ ବଢ଼ିଆ ହେତା ଶୁଖାବାର୍ ଲାଗି, ଏକି ଦିନେ ସବୁ ହେଇଯିତା ମୁଇଁ ତାର୍। ଆଉ ମୋର୍ ତ ନି ନା ହେନ୍ତା ଜାଗା। ଆଉ ବାହାରେ ଖଟିଆ ଥି ଶୁଖାଲେ କୁକୁଡ଼ା କେନେ ଗୋରୁ କେନେ ଛେଲ୍ ମାନେ ଆଏସନ୍, କାହିଁ ମୁହୁଁ ଲଗେଇଦେଲେ ହେଲେ ଜୁଠା କରିଦେଲେ ହେଲେ ଗଲା, ମୋର୍ ବରି ବନାଲାର କିଛି ଫାଇଦା ହିଁ ନି ହୁଏ। ହେଥିଲାଗି ମୁଇଁ ଥାଲିରେ ଟିକେ ଟିକେ ମାନେ ପାଏ ପାଏ ଦାଇଲ୍ ଭିଜେଇକରା ବନେଇକରା ଏନ୍ତା ଆଲବେଷ୍ଟ ଯେନ୍ ଛାଜା ଭିତର ଅଛେ ନା ବାହାରେ, ହେଠାନେ ଛଜା ଉପରେ ନେଇକରା ରଖିଦେସି, ଶୁଖିଯିସି ବଢ଼ିଆ। ଆର୍ ଡେଲି ବନେଇଦେସି, ଏକ ମାସ୍ ବନାବି ହେଲେ ତ ଆରାମସେ ମୋର୍ ହେଇଯିବା, ଡେଲିର ପାଏ ପାଏ ବନାଲେ। ଆଉ ମୁଇଁ ସବୁ ବର୍ଷ ଏନ୍ତିନ ବନାସି। ଦେଖୁନ୍, ମୁଇଁ ବଢ଼ିଆ କରି ଫେଟି ଦଉଛେଁ। ତାପରେ ଏଟା ଥାଲି ରଖିଛେଁ ଗା, ଥାଲିଟା ଆନିକରା ହେ ଥାଲିରେ ନ ପକାବି। ଆଉ କାଁଜେ ନା ହେ ଥାଲିଟା ମୁଇଁ ଇଏ ମଞ୍ଜିଟା ପକେଇଥିଲି ଯେନ୍, ହେ ମଞ୍ଜିଟା ପକାଲାଟାକେ ଆଉ ମୁଇଁ ନି ଦେଖେନ। ଆଉ ଇ ଥାଲିରେ ବନେଇଦେଲି। ଆଉ କାଁଜେ ଥାଲିରେ ନା ମୁଇଁ ତେଲ୍ ଟିକେ ନି ଦେଇଥିଲି, ହେଥିର୍ ଲାଗି ଥାଲିରେ ବରି ବନାଲି ଯେ ସେ ପୁରା ଲଟକି ଗଲା ପୁରା, ଆଉ ବାହାରଲା ନି ଶୁଖଲା ବେଲେ ବି। ବେଲେ ଦୁଇ ଦିନ ଶୁଖେଇଥିଲି ନା, ଦୁଇ ଦିନ, ତିସରା ଦିନେ ଯେନ୍ ବାହାର କରବି କହିକରା ଭାବଲି, ତ ଥାଲିନୁ ବାହାର କରଲା ବେଲେ ବାହାରଲାନି, ପୁରା ଲଟକି ଯାଇଥିଲା, ପୁରା ଏନ୍ତା ଚପକି ଯାଇଥିଲା, ପୁରା ଭାଙ୍ଗି ଯାଇଥିଲା। ବେଲେ ଫିର୍ ମୁଇଁ ଟିକେ ପାଏନ୍ ଝିଟି ଦେଲି ତଲା, ଯେନ୍ ଟିକେ ଭିଜି ଭିଜି କରା ଇଏ ହେଇଗଲା, ବେଲେ ସେଟା ବଢ଼ିଆ ଫିର୍ ବାହାରଲା ଥାଲି ଠାନୁ। ତାପରେ ଆଉ ଥରେ ବନାଲି ଦୁସରା ଦିନେ, ସେଟା ସେ କପଡ଼ା ମାନେ ଦେଇକରା ବନାଲି ଗା, ସେଟା ବଢ଼ିଆ ହେଇଥିଲା। କୁଲାରୁ ବାହାର କରିକରା ଫିର୍ ବାହାର କରଲି ଗା। ଆଉ ଇଟା ଭଏସ୍ ଓଭର୍ କଲା ବେଲକେ ଛୁଆଗୁରା କେତେଖନ୍ ଇଟା ଗୁଟେ ସେଟା ଗୁଟେ ଖାଲି କହୁଛନ୍ କା, ଏନ୍ତା ବନାମା, ସେନ୍ତା ବନାମା, ସେଟା ଟିକେ ଆୱାଜ୍ ଆସିପାରେ, ସରି ତାର୍ ଲାଗି। ଆଉ ଇଟା ବଦତମିଜଟା ପାଗଲଟା ହେ ଆମର୍ ବାବୁ ଛୋଟଟା। ସବୁବେଲେ କେଚେର୍ କେଚେର୍ କରୁଥିସି ଗା। ଆଉ ଦେଖୁନ୍, ମୁଇଁ ଭଲ୍ କରି ପୁରା ଫେଟି ଦଉଛେଁ ଗା। ଆଉ ଦେଖୁନ୍, ମୁଇଁ ଭଏସ୍ ଓଭର୍ କଲା ବେଲେ ମୋର୍ ପାଖେ ଆସିକରି ମୋର୍ ଦେହେନେ ଲଦି ହେଇକରି ବସି ଦେଇଛେ ଗା। ପଛଆଡ଼େ ଧରି ଦେଇଛେ ଗା କୁତ୍ତାଟା। ଛାଡ଼ ନା। ଆଉ ଏଟା ଭଲ୍ କରି ଏନ୍ତା ଫେଟି ଦେବି, ତାପରେ ଥାଲିରେ ବନାମା ବରି। ଆଉ ଆପଣମାନେ କେନ୍ତା ବନାସନ୍, କମେଣ୍ଟ କରବେ। ଆଉ ମୋର୍ ରନ୍ଧା ବଢ଼ା ସବୁ ସରି ଯାଇଥିଲାନ। ଆଉ ମୋର୍ ଏଇ ଛୋଟି ଭିଡିଓଟା ଭଲ୍ ଲାଗ୍ବା ହେଲେ ଆପଣମାନକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ, କମେଣ୍ଟ ବି କରବେ, ଆଉ ସେୟାର କରବେ ସମସ୍ତଙ୍କର ପାଖେ ଭିଡିଓ କେନ୍ତା ଲାଗଲା। ଆଉ ବେଶୀ ଭଏସ୍ ଓଭର୍ ନି କରେ ମୁଇଁ। ଆଉ ଭଏସ୍ ଓଭର୍ ମୁଇଁ କରବାର୍ ନି, ଭିଡିଓକେ ମୁଇଁ ଏନେ ରଖୁଛେଁ। ବାଏ ବାଏ। ଆଉ ଯେତ୍କି ମାନେ ଭିଡିଓ ବାକି ମାନେ ଅଛେ ଇଆଡ଼େ, ସେଟା ସବୁ ମାନେ ରିଏଲ୍ ଆବାଜରେ ଥିବା। ଆଉ କେତେ କେଚେର୍ କେଚେର୍ ହେବି, ଅଧା ସାଉଣ୍ଡ ମାନେ ମ୍ୟୁଜିକ୍ ଲଗେଇଦେବି ଆଉ ଅଧା ମାନେ ରିଏଲ୍ ଆବାଜରେ ରଖ୍ବି। ବାଏ ବାଏ, କାଲକେ ଫିର୍ ଦୁସରା ଭିଡିଓରେ ଆଏମା। ଇଏ ତ ମାସ ଚଉଲ୍ ଦଉଛେ ପଇସା ବାଲା କୋଇଲା ଗୋଦାମ ପାଖେ ନି ନା, ଏନେ ନୂଆ ଖୁଲିଛେ, ଯ, ପାନି ପକାବ, ଭିଡ଼ ଭାଡ଼ କିଛି ନି ନା। ହଁ, ଏଇଟା ହେନେ ଖୁଲଲା ବେ, ମେନ୍ ରୋଡ ଥି ଭିଡ଼ ହଉଥିଲେ, ରତିଆର କନ୍ୟାକେ କହଲା କହିଦବ ଯେ ଯେ ନେବ। ପଇସା ବାଲା ଦଉଛେ। ସାଗରକେ ପଠ, ଜଣିଛ? ଦେଖେଇଦବ। କେତେବେଲେ ବୁଢ଼ା ଫୋନ କରବା, ଫିର ଆନି ପଡ଼ବା ନା। चल, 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 उठा के ले आते हैं 20 किलो के चावल, 20 रुपये में कैसे रहेगा? फिर बाद में भीड़ रहेगा इतना इतना। ନାଇଁ ଆବ ଭିଡ଼ ହଉନି ନା। ଦଉଛେ, ହାଲା ନି କରବ, ନି ତ ଭିଡ଼ ହେଇଯିବା। ରଖିଦିଅ କାମ। ପଇସା ବି ମାଗି ନାଇଁ ପାରି। ହଁ, ସେ ଦିଅ, ଦିଅ ନା ପଇସା, ବଲ ବି ଆନି ଦିଅ, ଗୁଟେ। ମତେ ମାଗିଲି। थोड़ा सा साइकिल ले रहा। ए पापा, जल्दी आ लो साइकिल लेके। कहाँ? यही से मोटू दुकान। जल्दी आ। उसको फैला। उतना उतना तो कहे ला है? जल्दी ले, फटाक से लेके आ जाएंगे। तेरा वाला पकड़ने तो मेरा दोनों पकड़ेगा ना। चाय के लिए। आपका पकड़ाओ ना। कुछ तो बोलो। हाँ, पापा का लूंगा ना। झोपड़ी पड़ा वाला सब भीड़ है लेने। फिर आधा घंटा लगवा दे ना, तू काहे चिल्ला रहा है 10 बार? आपका ही तो दे रहा हूँ। हम वहाँ रहने नहीं सकेंगे कोई टाइम में, बोल रहे तेरे को। सबको पकड़े रहो। तो अकेले कैसे लाऊंगा फिर, नहीं रह रहा तो? पैसा भी मांगे नहीं। पकड़ और मांग। इधर आए। बोरा एक ठो पकड़ ले। କେତେ ଚାଉଲ ଅଛେ ଘରେ ଫିର? 1 କୁଇଣ୍ଟାଲ ନୁ ଉପରେ ତ ଥିବା ଏଖନ ବି ଚାଉଲ ଆମର। ନେଇ ଚାଉଲ ନା, ଗହମ ତ ଅଛେ ବରାତି। ବିକି ଦେବି ଇଟା ନା। ଆଇବେ। କାଁ କରବ? ପୁରୁଣା ଚାଉଲଟା ବିକମା, ଇଟା ଭଲ ଚାଉଲ ଥିବା ରଖମା। 200 रुपया दे दे, लाइट लाइन। अच्छा वाला लाइट लागे, बड़ा वाला लाइट लागे। 80 कार लगी दियो 100 टका। का तू स्कूल गया था? यहाँ 10 रुपया 5 50 ଦିଅ, ଏକ ପାଖେ ତ ଭାଜମା। ଲା। ଏ ତ ଝଣ୍ଡି ମୁଣ୍ଡି ବନାଏଗା ତ ବୋଲ। हाँ, तो झंडी मुंडी बना दो, 20 रुपया का ला। ला ना उसी को। और 200 रुपया में तो बचेगा पैसा, लाइट कितना लेगा जो। तो दे रहा, नहीं बचेगा तो? अच्छा वाला लाइट लेगा, 200। अच्छा वाला नहीं हुए। ले आ, 50 का ले आ जा। मोर मारे पैसा दे। ला तो तू कैसे वाला लाइट ला रहे हैं, देख रही थी। नहीं दिया। 50 रुपया मांग। कहाँ बोरा? कितना किलो देगा? ले, दे दे। मम्मी। ओह, मम्मी। तेरे को नहाने मन नहीं कर रहा है? मम्मी, मम्मी कर रही है। मैं भाई सामने से नहाऊंगा। बड़ा कहू है। खा ले, बड़ा कहू। वो लोग कहाँ गया है? हाँ? चावल छीने। चावल दे रहा है? पैसा वाला। और खाना की? खत्म होने तक खिलाते रह। हाँ। ले, सोना खा, ठूसी पूरा। लो। हेलो, ठूसी कर खा जल्दी। लो रे, बस ठूस के खाओ, नहीं दूंगा मैं। मम्मी? अरे, तो इतना इतना ठूस रहा। आपका उसमें लड्डू गिर गया। दो। अरे, ऐसे लगा। अरे, इतना सा ही तो जला है, कुछ ज्यादा नहीं जला है। मैं तुम्हारी इतनी थी, तभी से खाना बनाती हूँ। ऐसे जला तो भी हम काम पूरा करते थे। चुपचाप काम करो सीता। सीता को ये बातें सुन बहुत दुख हुआ और उसकी आंखों में से आंसू निकल ना, मैं कहीं नहीं जाऊंगा। देखूं तो कितना दम है उस चूजे फकीरा में। पहले हमें पक्का करना होगा, क्या वाकई काला ही आया है? बघीरा! बघीरा! बघीरा, तुम्हें जल्दी मेरे साथ नदी के पास चलना होगा। वो चौबागी। मेरे पास वक्त नहीं है, मुझे जाना होगा। ये बघीरा को अचानक क्या हो गया? वो ऐसे क्यों गया? मुझे भी बताओ, क्या बात है? ओह, बघीरा को कुछ नहीं हुआ, सब कुछ सही तो है। हाँ, नदी के पास चौबागी ने क्या किया? तुम दोनों मुझसे कुछ छिपा रहे हो। अगर तुम दोनों ने मुझे कुछ नहीं बताया, तो मैं अपने आप ही पता लगा लूंगा। इतने बड़े नहीं हुए। छोड़ो मुझे, जाने दो। पहले देखते हैं वो तबाकी क्या गुल खिला रहा है। मुझे नीचे उतारो। मैं चल सकता हूँ, बन्नू। मेरे पेट में दर्द हो रहा है। क्या हुआ, बन्नू? ओ, माँ के पूछ रहे हो क्या हुआ? देखा जिद का क्या नतीजा होता है? जिद तुम कर रहे थे। ओ, बहस मत करो। आपका साथ में जाएंगे बोला, उसका फोन आ गया। आप आओ, मैं जाएंगे बोला, लो 20 रुपये। ले आओ, जाओ, जल्दी। कहाँ फोन है? ये का? इसका माजी का। माजी का। और पैसा सबको दो बोला, बोले तो मैं ला दूंगा, मैं ला दूंगा बोल रहे सबको। वो 50 रुपये दो, नहीं मैं ला दूंगा, मैं ला दूंगा बोल रहे। पैसा उठा, कार्ड में रख। बहुत बड़ा सियाना है ये। बहाना में आया था सर ना बे, बहाना में आया था सर, बहाना में आया था। चल दे लगी। हाँ? वैसे ही तो करता है सब पे। नहीं, आया था। 11 तारीख को छूट देता। तो तू जाके लेके आ नहीं सकता था? एक बोला कि, बोला मेरे को, मेरा आधार कार्ड में देगा कि नहीं तेरे को, बोला पापा। सब कुछ, और बाकी दिन में जा रहा था, कैसे दे रहा था? बहुत बड़ा सियाना है। कौन? मैं? दे बे। देगा कि नहीं? इतना दिन जा जा के ला रहे जो नहीं हो रहा है। ये स्टूल ला। ए! क्या हुआ? ला, स्टूल ला। इसको खोलना पड़ेगा अभी। हाँ, तो ऊपर में रख के ला। रुको, मैं इसको टांग देता हूँ मैं। साइकिल है, जाके ले आता, हम नाटक कर रहे हैं। तो मम्मी सब जगह बोला हूँ पापा। सब जगह। अब यहाँ पे एक ठो डायलॉग मारो, फिर मेरा तो काम नहीं है। अरे आया था, बोलने के लिए। हम लोग तो नहीं जानते हैं। आप जानते हो? नहीं, नहीं जानते। इधर ना, इधर। इधर धूप तरफ से, आगे तरफ। नहीं पहुँचेगा, सही बात है। मत करो। पैसा रखा है कार्ड में। 1 रुपया का फांसा देना। बेटा, मेरे को मछली लाके खाए। ଆଉ 50।